ସବକୁ ଜୁହାର, ଜୟ ମା ସମଲେଇ। ଇ ଓଡ଼ିଶା କେନ୍ ଏନ୍ତା ସମିଆ ନାଇଁ ଦେଖି ବୋଲିକରି ଭାବଲେ କମ୍ ନାଇଁ ହୁଏ। ଇ ଓଡ଼ିଶା ହୁଡ଼ହୁଡ଼ ଦେଖିଛେ, ଇ ଓଡ଼ିଶା ଫନି ଦେଖିଛେ, ଇ ଓଡ଼ିଶା ନଅଙ୍କ ଦୁର୍ଭିକ୍ଷ ଦେଖିଛେ, ଇ ଓଡ଼ିଶା କେତନି କେତେଟେ ବାତ୍ୟା ଦେଖିଛେ। ଗୁଟେ ବରଷ ପରେ ଆର୍ ଗୁଟେ ବରଷ ବି ଲଗାତାର ବାତ୍ୟା ହେଇଛେ, ଫିର୍ ବି ଇ ଓଡ଼ିଶା କେବେ ବି ନାଇଁ ଭାଙ୍ଗିଥାଇ। ଆର୍ ଇ ଓଡ଼ିଶାର ଲୋକ୍ କେବେ ବି ଇହାଦେ ଯେନ୍ ହଇରାଣ ହଉଛନ୍, କେବେ ବି ଏନ୍ତା ହଇରାଣ ନାଇଁ ହେଇଥାଇ। ମୁଇଁ ଆଜି ଇଥିର୍ ଲାଗି ଇ କଥା କହୁଛେଁ କି ଆପଣ ଜାନିଥିବେ, ପୂର୍ବତନ ସରକାର, ନବୀନ ପଟ୍ଟନାୟକର ସରକାର ଥିଲା ବେଲେ କେତନି କେତେଟେ ବାତ୍ୟା ଦେଖିଛନ୍ ଆପଣମାନେ। ଇ ଅଞ୍ଚଳର ଲୋକମାନେ ବି ବାତ୍ୟା ଦେଖିଛନ୍ ଆରୁ ହଇରାଣ ହେଇଛନ୍, କିନ୍ତୁ ସେ ହଇରାଣରୁ ବାହାର କରବାର୍ ଲାଗି ନବୀନ ପଟ୍ଟନାୟକ କେବେ ଦିନ ରାତ ଏକ କରି କରି ଲୋକର ଅସୁବିଧାରୁ ସୁବିଧା ଯୋଗାଇବାର୍ ଲାଗି ସବୁ ତାଙ୍କର ଯେତେ ବି ଥିଲେ, ଅଫିସର ହଉ କି ତାଙ୍କର କର୍ମକର୍ତ୍ତାମାନେ ହଉନ୍, ସବୁବେଲେ ତାଙ୍କୁ ଆଲର୍ଟ କରି କରି ଲୋକର ଅସୁବିଧାନେ ଠିଆ ଉଠବାର୍ ଲାଗି ଆଦେଶ ଦେଇଥିଲେ। କିନ୍ତୁ ଇହାଦେ ଆପଣମାନଙ୍କୁ ଇ ଜିନିଷ ମୁଇଁ ଏଥିର୍ ଲାଗି କହେବାର୍ ଲାଗି ବାଧ୍ୟ ହେଲି, ବର୍ତ୍ତମାନର ସରକାରନେ ତାଙ୍କର 2 ବରଷ ପୁରିଛେ କି ନାଇଁ, କେନ୍ ହିସାବରେ ତାଙ୍କର କିନି ସେମାନଙ୍କର ବଡ଼ ବଡ଼ ପୋଷ୍ଟର କରି କରି ପ୍ରୋଗ୍ରାମରେ ଯେନ୍ ଖର୍ଚ୍ଚା କରୁଛନ୍, ଆପଣମାନେ ନିଜେ ଦେଖୁଛନ୍। ମାନ୍ୟବର ପ୍ରଧାନମନ୍ତ୍ରୀ ଓଡ଼ିଶା ଗସ୍ତ ଆସୁଛନ୍ ଯେ କେନ୍ ହିସାବରେ ତାଙ୍କର ବଜେଟ ବନୁଛେ, କେତେ କୋଟି ଟଙ୍କା ଖର୍ଚ୍ଚା କରାହଉଛେ, ଆଉ ସେ ପଇସା ଖର୍ଚ୍ଚା କରାହଉଛେ। ମୁଇଁ ଇ ଓଡ଼ିଶାର ଲୋକକେ ଜଣାଇ ଦେବାର୍କେ ଚାହେମି, ଯେନ୍ ବୁଢ଼ା ବୁଢ଼ୀ ମା ମାନଙ୍କର 3-3 ମାସ ହେଲାନ ଭତ୍ତା ନାଇଁ ଦିଆହେବାର୍, ଆପଣମାନେ ନିହାତି ଜାନୁଥିବେ। ଆଉ ଯେନ୍ ବିଜେପିର କର୍ମକର୍ତ୍ତାମାନେ, ବିଜେପିର ନେତାମାନେ ଅଛନ୍, ଆପଣମାନଙ୍କର ଅଞ୍ଚଳର ବୁଢ଼ା ବୁଢ଼ୀ ଲୋକମାନଙ୍କୁ ବି ଭତ୍ତା ନାଇଁ ଦେବାର୍, ଆପଣମାନେ ବି ନିଜେ ଉପଭୋଗ କରିପାରୁଥିବେ। ଯଦି ଗୋଟେ ପ୍ରଧାନମନ୍ତ୍ରୀ ଆସୁଛନ୍, 2 ବର୍ଷ ପୂର୍ତ୍ତିରେ ଏଡ଼େ ବଡ଼ ବିରାଟ ପ୍ରୋଗ୍ରାମ କରୁଛନ୍, କିନ୍ତୁ ସେହି ପଇସାକେ ଆପଣମାନେ ପ୍ରୋଗ୍ରାମ ନାଇଁ କରି କରି ଆପଣ ଲୋକର ଯେନ୍ 3-3 ମାସ ହେଲା ଭତ୍ତା ନାଇଁ ପାଇବାର୍, ସେଟାର୍ ଲାଗି ଆପଣମାନେ ଦିନେ ବି ବିଚାର ନାଇଁ କଲେ, ଦିନେ ବି ଚର୍ଚ୍ଚା ନାଇଁ କଲେ। କିନ୍ତୁ 2 ବର୍ଷ ଯେନ୍ ପୁରଲା, କେନ୍ ହିସାବରେ ଆମେ ଓଡ଼ିଶାନେ ଗୋଟେ ନିଜର ପ୍ରଚାର ପ୍ରସାର କରମୁ, ସେଥିରେ ଲାଗିଛନ୍। ମତେ ତ ଆପଣମାନଙ୍କର ପାରିବା ପରେ ଇଏରେ ମତେ ସନ୍ଦେହ ହେସି। ଆଉ ଗୋଟେ କଥା କହିବି, ଆପଣମାନେ ନିଜେ ମାନବିକତା, ମୁଇଁ ଯେନ୍ ଯେନ୍ ବି ସରକାରୀ ଦଳର କର୍ମକର୍ତ୍ତା ଅଛନ୍, ନେତାମାନେ ଅଛନ୍, ଆପଣମାନେ ଦିନେ ଭାବୁନ୍, ଟିକେ ଚିନ୍ତା କରୁନ୍। ଗୋଟେ ବୁଢ଼ା ବୁଢ଼ୀ ମା ଯଦି ଭତ୍ତା ପାଏସି, ତାର୍ ଘରେ କେବେ ବି ତାଙ୍କୁ ଅନାଦର ନାଇଁ କରନ୍, ଭତ୍ତାର ଲାଗି ଅନାଦର ନାଇଁ କରନ୍। ଏବେ 3-3 ମାସ ଯେନ୍ ଭତ୍ତା ନାଇଁ ପାଇବାର୍, ଗୋଟେ ହ୍ୟାଣ୍ଡିକ୍ୟାପ୍ ଡିଜାବୁଲ ଲୋକ୍ ଗୁଟେ, ଗୁଟେ ବୁଢ଼ା ବୁଢ଼ୀ ମା ଗୁଟେ, ଗୁଟେ ଘରେ କେନ୍ତା ନିର୍ଯାତିତ ହଉଛେ, ତାକେ ଖାଇବାର୍ ଲାଗି ମୁଠେ କେନ୍ତା ତାଙ୍କର, ଯେନ୍ ଗରିବ ଘରର ବୁଢ଼ା ବୁଢ଼ୀ ମା ମାନେ ଅଛନ୍, ତାଙ୍କର ଛୁଆ ପିଲାମାନେ କେନ୍ତା ହଇରାଣ କରୁଛନ୍, ଥରେ ଆପଣ ଗ୍ରାଉଣ୍ଡକେ ଆସୁନ୍ ଆରୁ ଦେଖୁନ୍। ଆଶା କରବି ଇ ବୁଢ଼ା ବୁଢ଼ୀ ମା ମାନେ ଯେନ୍ ଆପଣମାନଙ୍କର ମୂଲ୍ୟବାନ ଭୋଟ ଦେଇକରି ଇ ସରକାର ବନେଇଥିଲେ, ଆପଣଙ୍କୁ 3000 ଟଙ୍କା ଦେମୁ ବୋଲିକରି ଆପଣଙ୍କୁ ପ୍ରତିଶ୍ରୁତି ଦେଇଥିଲେ, ଆଉ ଆପଣମାନେ ସେ ଭରସାରେ ଆପଣମାନଙ୍କର ଭରସାକେ ଭାଙ୍ଗିଛନ୍ ଇ ସରକାର। ଇ ଆପଣମାନଙ୍କର ଯେନ୍ ଆଶା ଭରସା ଯେନ୍ ଦେଇକରି ଆପଣମାନଙ୍କର ଭବିଷ୍ୟତ ବନବା ବୋଲିକରି ଯେନ୍ ଆପଣ ଭୋଟ ଦେଇଥିଲେ, ଆପଣମାନଙ୍କର ମୂଲ୍ୟବାନ ଭୋଟ ଦେଇଥିଲେ, ଇହାଦେ ଆପଣମାନଙ୍କର ଯେନ୍ ଭରସାକେ ଭାଙ୍ଗିଛନ୍, ଆଶା କରମି ଆଗାମୀ ଯେନ୍ ଆସବା, ଆପଣମାନଙ୍କର ଗୁଟେ ଏକା ମାଧ୍ୟମ ମୁଇଁ କହେସି, ଯେନ୍ ଆପଣମାନଙ୍କର କୋଟି ଟଙ୍କାର ଭୋଟ ଆଗାମୀ ଦିନରେ ଇ ସରକାରକେ ଯେନ୍ ଯେନ୍ ନେତାମାନେ ଆପଣମାନଙ୍କର ପାଖେ ବଡ଼ ବଡ଼ ପୋଷ୍ଟର ଧରି କରି ଯାଇଥିଲେ ଯେ ଆପଣମାନଙ୍କୁ 3000 ଟଙ୍କା ଭତ୍ତା ଦେମୁ, ମହିଳା ମା ମାନଙ୍କୁ ଆମେ ସବୁବେଲେ ଆଗକେ ଦୃଷ୍ଟି ଦେମୁ ବୋଲିକରି, କିନ୍ତୁ ଆପଣମାନଙ୍କୁ କଥା ଦେଇକରି କେନ୍ ହିସାବରେ ହଇରାଣ କରୁଛନ୍, ଆପଣମାନେ ବିଚାର କରବେ। ଆଶା କରବି ମୋର୍ ଇ ଅଞ୍ଚଳର ବୁଦ୍ଧିଜୀବୀମାନେ ମୋର୍ ଇ କଥାକେ ଠିକ୍ ସେ ବୁଝିକରି ନିଜର ଅଞ୍ଚଳରେ ଚିନ୍ତା କରବେ ବୋଲିକରି। ସବକୁ ଜୁହାର, ଜୟ ମା ସମଲେଇ।